କେଭେ ବି ସମ୍ପର୍କକେ ଭୁଲବାର୍ ସହଜ ନାଇଁ ସେ, ଖାସ୍ କରି ଯେନ୍ ସମ୍ପର୍କ ଭାବନାରେ ଜୁଡ଼ିଥିବା। ସେନୁ ବି ସେତେବେଲେ ସାଙ୍ଗସାଥି ହେଉ ବା ଲଭ୍ ରିଲେସନସିପ୍, ଯେଭେ ବି ଆମେ ନିଜକେ ସମ୍ପର୍କ ଠାରୁ ଦୂରେଇ ଯାଏସୁଁ, ସେ ଦରଦକେ ଭୁଲବାର୍ ସହଜ ନାଇଁ ସେ। ଯିଏ ବି ସେ ଭାବନାକେ ଭୁଲବାର୍‌କେ ଚେଷ୍ଟା କଲେ ବି ଆଉ ଟିକେ ଓଜନ ହେଇଯାଏସି। କେଭେ କେଭେ ତ ଲୋକ୍ ପାଗଲ ବି ହେଇଯାଏସନ୍। ଯେତେ ଜହ ଭୁଲବାର୍‌କେ ଚାହେସନ୍, ସେତେ ଜହ ତାର୍ ଆଗକେ ଆଏସି। ଇ ସମୟରେ ଲୋକ୍ ବହୁତ ଭୁଲ କରି ବସନ୍, ଲେକିନ୍ ଇ ସମୟରେ ଇ ଭୁଲ ନାଇଁ କରବାର୍ କଥା। ଥର୍ ଥର୍ ଫୋନ୍ କରସି, ଥର୍ ଥର୍ ମେସେଜ କରସି, କେଭେ କେଭେ ତ ଘର୍ ଭିତରେ ନିଜକେ ବନ୍ଦ କରିଦେସି। ଇଥିର୍ ଲାଗି ବ୍ୟକ୍ତି ନିଶାର ଶିକାର ହେଇଯାଏସି। କାଏଁ ହେଲା ଯେ ବ୍ରେକଅପ୍‌ର ସମୟ ବହୁତ ଖରାପ ହେଇଯାଏସି। ଆଜି ଆମେ ଜାନମା ପ୍ରେମ ପ୍ରୀତି ଧୋକା ଏ, ବାକି ଜୀବନର ଆଗକେ ବଢ଼ିଯାଅ, ଇଟା ତ ସମୟ ଏ। ଆମେ ଜାନମା ବ୍ରେକଅପ୍‌କେ ସଲଖାମା କେନ୍ତା କରି। ପହେଲା କରି ଆମେ ଧ୍ୟାନ ଦେମା, ବ୍ୟକ୍ତି ପହେଲା ଭୁଲ କରି ବସସି। କାଏଁ ହେଲା ଯେ ସେ ବ୍ୟକ୍ତିକେ ଭୁଲବାର୍‌କେ ଚେଷ୍ଟା କରସି, ଯେନ୍ଟା କି ବିଲକୁଲ ବି ନାଇଁ କରବାର୍ ଅଛେ। ତମକେ ସେ ବ୍ୟକ୍ତିକେ ଭୁଲବାର୍ ନାଇଁ ଚେଷ୍ଟା କରବ। କାଏଁ ହେଲା ଯେ ତାର୍ ନାଁ ଧରି କରି ଭୁଲବାର୍‌କେ ଚେଷ୍ଟା କରସ। ତୁମର ସାଙ୍ଗମାନଙ୍କୁ ବତାସ, ଲଭଲି ମୋର୍ ଜୀବନରୁ ଛାଡ଼ି କରି ପଲେଇ ଯାଇଛି, ମୁଇଁ ଭୁଲବାର୍ ଚାହୁଁଛେଁ। ଥର୍ ଥର୍ ତୁମର ମୁଡ଼କେ ଆସବା, ସେ ଜିନିଷ୍ କେଭେ ଭୁଲି ନାଇଁ ପାର। ଇହାଦେ ଆଁଖ୍‌କେ ବନ୍ଦ କର, ବାଘର ବାବଦରେ ଚିନ୍ତା କର, ହେବା କାଣା? ବାଘ ହିଁ ଆଏବା। ତୁମର ଜୀବନରେ ବି ହେସି ଏନ୍ତା। ତୁମେ ଯେନ୍ ବ୍ୟକ୍ତିକେ ଭୁଲବାର୍ ଚେଷ୍ଟା କରସ, ଭୁଲି ନାଇଁ ପାର। ସବୁବେଲେ ସେ ମୁନୁଷ୍ ତୁମର ଆଗକେ ଆଏସି। କେତେ ଲୋକ୍ ତ ଭ୍ରମ ଆଏ ଯେ ମଦ ପିଇ ଦେଲେ ସେ ମୁନୁଷ୍‌କେ ଭୁଲି ଯାଏସୁ ବୋଲି କହେସନ୍। ପିଇବାର୍ ବେଲେ କାଣା ହେସି? ପିଇବାର୍ ପରେ ପହେଲା ତାର୍ ଫୋନ୍ ଉଠାସି, ସେ ମୁନୁଷ୍‌କେ ଫୋନ୍ କରସି, ମେସେଜ କରସି। ଯେନ୍‌ମାନଙ୍କୁ ତାର୍ ରାଗ୍ କେଚରାବାର୍ ଥିସି, ସେ ଲୋକକେ ଭୁଲବାର୍‌କେ ଚେଷ୍ଟା ନାଇଁ କର। ତୁମେ ନିଜକେ ଅଲଗା କାମରେ ଲଗେଇ କରି ବିଜି କରି ଦିଅ। କିଛି ନୂଆ ଖେଲ୍, ନୂଆ କାମ ଶିଖବାର୍‌କେ ଚେଷ୍ଟା କର। ତୁମେ ତୁମର ଘରେ ମିଶିକରି ରହ, ଯେନ୍ଥି କି ତୁମର ମନ ବଦଲି ଯାଇପାରେ। କେତେ ଲୋକ୍ ବ୍ରେକଅପ୍ ପରେ ଘର୍ ଭିତରେ ନିଜକେ ବନ୍ଦ କରି ପକାସନ୍, ପୁରା ହିସାବେ ଦେବଦାସ ବନି ଯାଏସନ୍, ବାହାରର ଦୁନିଆ ଅଲଗା ହେଇ ଯାଏସନ୍। ଇଟା ସବୁ ବଡ଼ ଭୁଲ୍ ଏ। ବ୍ରେକଅପ୍ ପରେ ଇ ଭୁଲ୍ ନାଇଁ କରବାର୍ କଥା। ସେ ସମୟକେ ତୁମେ ତୁମର ସାଙ୍ଗସାଥି ବା ତୁମର ଘରେ ସାଙ୍ଗେ କଟାବାର୍ ଭଲ୍। ସେ ମୁନୁଷ୍ ଏକଲା ରହେଲେ ବହୁତ ଏକଲା ଭାବବା, ତାର୍ ସାଙ୍ଗେ ଚିଡ଼ଚିଡ଼ା ହେଇଯିବା। ସେ ନିଜେ ସବୁ କଥାକେ ସେ ସୁର୍ କରବା ଆଉ ସେଥିର୍ ଲାଗି ସେ କିଛି ଭୁଲ୍ କରିପାରେ। ଇଥିର୍ ଲାଗି ବ୍ରେକଅପ୍ ବା ଏନ୍ତା କିଛି ହେଇଥିଲେ ସେଥିର୍ ଲାଗି ଏକଲା ନାଇଁ ରହେବାର୍ କଥା।